ସାଙ୍ଗମାନେ, ଆଜି ମୋର୍ ମା ଆସିଥିଲେ ଆମ ଘରକେ, ତ ମୋର୍ ମାର ଆଉ ଶାଶୁ ମାର ଏଟା ଫଟୋ ଉଠେଇଥିଲି, ତ ଦେଖିଥଉନ୍। ତ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କର୍ମା। ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, welcome to my channel. ତ ସାଙ୍ଗମାନେ, ଏଟା ସକାଳୁ ସକାଳୁ ବ୍ଲଗିଂ ଷ୍ଟାର୍ଟ କରିଦେଲି ନ। ତ ମୁଇଁ ବନଉଥିଲି ସୁଜିର ଉପମା। ତ ଫୁଲକୋବି ଆଉ ଆଳୁ କାଟିକି କରୁଥିଲି। ତ ଦେଖୁନ୍ ସାଙ୍ଗମାନେ, ଏଟା ଫୁଲକୋବି କାଟିଛେଁ ଚପରରେ, ବହୁତ ସୁନ୍ଦର କାଟି ହଉଛେ। ଆଉ ସମସ୍ତେ ପ୍ରାୟ ପିଆଜ କାଟସନ୍, ବାକି ମୁଇଁ ଟ୍ରାଏ କଲି ଏଇଟା। ଆଳୁ ବି ମସ୍ତ କାଟି ହଉଛେ, ଫୁଲକୋବି ମସ୍ତ କାଟି ହଉଛେ ପୁରା। ଆଉ 10 ମିନିଟ୍ର କାମ ନାଇଁ, 10 ସେକେଣ୍ଡରେ ହେଇଯାଉଛେ, ବହୁତ ଜଲ୍ଦି ହେଇଯାଉଛେ। ତ ମତେ ବହୁତ ସୁବିଧା ହେସି ଇ ଚପର, ଜାଣା ବି କାଟି ପାରସି ଏନ୍ତା କଅଁଳିଆ ଜିନିଷ ମାନେ। ତ ଏଟା ଦେଖୁନ୍, ଆଳୁ ବି ଏନ୍ତା ଛୋଟ ଛୋଟ ପିସ୍ କରିଦେବେ, ପକେଇଦେବେ ବୋଲେ ଆଳୁ ବି ଏକଦମ ସୁନ୍ଦର ସେ କାଟି ହେଇଯିବା। ଆଉ ବଢ଼ିଆ ମାନେ ଚପରଟା ବହୁତ ୟୁଜଫୁଲ୍ ଆମର ଗୃହିଣୀ ମାନଙ୍କର ଲାଗି। ତ ଦେଖୁନ୍, କେଡ଼େ ସୁନ୍ଦର ପୁରା ଚପରରେ କାଟି ହେଇଗଲା, ଏକଦମ ଛୋଟ ଛୋଟ କରି, ଯେନ୍ତା କି ପନିକିରେ ଆମେ କାଟସୁଁ ବସିକରି। ତ ସାଙ୍ଗେ ସାଙ୍ଗେ ମାନେ ଚୁଡ଼ା ହଉ କି ସୁଜି ହଉ, ମାନେ ଉପମାଟା ପୁରା ସାଙ୍ଗେ ସାଙ୍ଗେ ହେଇଯିବା 10 ମିନିଟ୍ରେ। 10 ମିନିଟ୍ ବି ନି ଲାଗେ କହୁନ୍ ତ, ଆଉ 5-7 ମିନିଟ୍ରେ ହେଇଯିବା। ତ ଦେଖୁନ୍, ମୋର୍ ପରିବା ଭଜା ସରିଗଲା। ଲୁଣ ନା ସବୁ ପକେଇଥିଲି, ମେସିଆ ପତ୍ର, ପଞ୍ଚ ଫୁଟଣ, ଶୁଖା ଲଙ୍କା ସବୁ ପକେଇଥିଲି। ତାପରେ ଗରମ ପାଣି ସାଇଡ଼୍ରେ ରଖିଥିଲି, ତ ଗରମ ପାଣି ପକେଇଦେଲି। ଆଉ ଗରମ ପାଣି ପକେଇଦେଲେ ଏକରେ ଟେଷ୍ଟ ବି ଭଲ ଆସ୍ବା, ଦୁଇରେ ନା ଜଲ୍ଦି ବି ହେବା। ତ ଆମର କାମ ବହୁତ, ମାନେ ସମୟ ବହୁତ ବଞ୍ଚି ଯାଏସି କାମ କରବାର୍ ଥିରେ। ତ ଦେଖୁନ୍, ଏଇଟା ଆମେ ପାଣିରେ ସବୁ ମିଶେଇଦେଲି। ଆଉ ସମସ୍ତଙ୍କ ଲାଗି ନାଇଁ କରି, ଏଇଟା ମୋର ଶ୍ୱଶୁରଙ୍କ ଲାଗି କରିଥିଲି, ଶାଶୁ ଲାଗି ଆଉ ମୋର ହଜବେଣ୍ଡ ଲାଗି। ତ ସେ ଖାଇକି ସ୍କୁଲ ପଳାଲେ, ଆଉ ବାକି ଏମାନେ ଖାଇଲେ। ଆଉ ମତେ ଟିକେ ଏସିଡ୍ ବାଗିର୍ ଲାଗ୍ସି ଯେ ଟିକେ ମୁଇଁ ଖାଏସି ଯେ ହେନ୍ତା ନାଇଁ, ମାନେ ସଉକି ନାଇଁ ଲାଗେ, ଥିଲେ ଖାଇଦେସି, ନହେଲେ ନାଇଁ। ବାକି ମୋର୍ ଲାଗି ନାଇଁ କରିନ, ମୁଇଁ ଅନ୍ୟ ଜିନିଷ ଖାଇଦେଲି। ତ ଅନ୍ୟ ଜିନିଷ କାଣା, ଚା ଭୁଜା ବି ମୋର୍ ଚଳି ଯାଏସି, ଜାଣା ହେଲେ ଚଳି ଯାଏସି, ଚା ଥିଲେ ମୋର୍ ସବୁ ଜାଣା ହେଲେ ଚଳି ଯାଏସି। ତ ଦେଖୁନ୍, ଆମର୍ ସୁଜି ଉପମା ରେଡ଼ି। 1 hour later. ଇଟା ଟିଫିନ୍ ପତର୍ ଖାଇସାରିଥିଲେନ, ଆଉ 9, 9:30 ହେଇଥିଲା। ତ ଏଟା ଦାଣ୍ଡ ମୁହଁକେ, ମାନେ ବାଟର୍ ମୁହଁକେ ବିକ୍ରି ଆସିଥିଲା ତ ଠେଲାରେ। ଆଉ ଶାଶୁ ମା ଏଟା ଗଲେ କିଣିକିରି ଆନଲେ। ତ ବଢ଼ିଆ କୋବି ଦେଖିଲେ, ଫ୍ରେଶ୍ ଫ୍ରେଶ୍ କୋବି। ଆର୍ ଏବେ କୋବି ଟିକେ ମିଠା ମିଠା ଲାଗୁଛେ, ଭଲ୍ ଲାଗୁଛେ, ଟେଷ୍ଟ ପୁରା ବଢ଼ିଆ ଲାଗୁଛେ। ତ ଏଟା ସବୁ ଆଣିଥିଲା ଯେ ଧନିଆ ପତ୍ର, କାକୁଡ଼ି ଆଉ ଟମାଟୋ, କୋବି ସବୁଟା ରଖାରଖି କଲେ। A few moments later. ତ ସାଙ୍ଗମାନେ, ପନିପରିବା ରଖା ହେଇଗଲା, କାଣା କାଣା ରନ୍ଧା ହେବା ତାର୍ ବି ମାନେ ଡିସିଜନ୍ ନିଆ ହେଲା, କେନ୍ଟା ରନ୍ଧା ହେବା। ତ ରନ୍ଧା ସିଲେକ୍ଟ ସରଲା ପରେ ଇଟା ଜଣେ ମାଛ ଆଣିଦେଲା। ଫେର୍ କାଁ କର୍ମା ଆଉ, ଛୋଟ ମାଛ ସହଜେ ଆମର ପାଖେ ଟିକେ ନି ମିଳେ, ଟାଉନ୍ ଭିତରକୁ ଟିକେ ଯିବା ଲାଗି ପଡ଼୍ସି। ତ ଜଣେ ଯେତେବେଳେ ସାମ୍ନାରେ ଯାଚି ଆଇଲା ଛୋଟ ମାଛ ରଖ୍ବ ବୋଲି, କେନ୍ତା ନି ରଖ୍ମୁ, ତ ଇଟା ରଖ୍ଲୁ। ଆଉ ଶାଶୁ ମା ଇଟା ବଛାବୁଛି କରୁଛନ୍। ତାପରେ ସାଙ୍ଗମାନେ, ଏଇଟା ମୋ ମା ଆସିଥିଲେ, ମାନେ ମାଛ ଭଜାଭଜି ସରିଲା ପରେ ତ ନି ରହି ପଳାଲେ ସାଙ୍ଗେ ସାଙ୍ଗେ, 15-20 ମିନିଟ୍ ନାଇଁ, ଅଧା ଘଣ୍ଟା ପାଇଁ ରହିଲେ, ପଳାଲେ। ବାପା ମା ଦୁଇ ଲୋକ ଆସିଥିଲେ। ତ ମୋର୍ ମା ଦେହ ନା ବହୁତ ଖରାପ ଥିଲା ମଝିରେ, ତ ଏବେ ଧୀରେ ଧୀରେ ଭଲ୍ ହେଇ ଆସୁଛନ୍। ତ ଭଲ୍ ଲାଗୁଛେ ଆର୍ ଭଲ୍ ଦିଶୁଛନ୍ ବି, ଏବେକା ଇମ୍ପ୍ରୁଭ୍ କରୁଛନ୍ ତାଙ୍କର୍ ଦେହ। ଆଉ ମାନେ ଚାଲିକି ବେଶୀ ଟାଇମ୍ ଯାଇ ନି ପାରନ୍, ବେଶୀ ରାସ୍ତା ଚାଲି ଟିକେ ଧଇଁ ସଇଁ ହେଇ ଯାଉଛନ୍। ଆଉ ଗାଡ଼ିରେ ବୋଇଲେ ପାଖ ଆଖ ସବୁ ଯାଇ ପାରୁଛନ୍। ତ ଏଇଟା ବାପା ମା ମିଶିକିରି ଆସିଥିଲେ, ତ ଯାଉଛନ୍ ନ ଏଇଟା। ଶାଢ଼ୀ ଆଣିଥିଲି ନାନୀ ଲାଗି ଦେବା ଲାଗି। ହଉ, ଯା। ନାଇଁ, ଭଲ୍ ଦିଶୁଛନ୍ ଏବେକା। ଏନ୍ତା ରାସ୍ତା ସେ କଟକିଆପଡ଼ାରେ ବି ଥିଲା ହେଁ, ଏନ୍ତା ରାସ୍ତା ଇନେ ବି ଅଛି। ମା ଏବେ ଘର କାମ କର୍ମା, ବାସନ ପତର ସବୁ ପଡ଼ିଛେ, ସବୁଆଡ଼େ ସଫାସଫି କରାହେବା। ତ ଏଇଟା ଶାଶୁ ମା ଡିଶ୍ ୱାସର୍ରେ ସବୁ ବାସନ ପକେଇ ଦଉଛନ୍, ଯେତେ ବାସନ ଥିଲା ଇଆଡ଼ୁ ସବୁ। ଆଇଁଷ ଫାଇଁଷ ବଛା ବୁଛି ହେଲା ବେଳକେ, ଟିଫିନ୍ ପତର ସରିଲା ବେଳକେ ବହୁତ ବାସନ ହେଇଗଲା। ତ ଏଇଟା ବୋଇଲେ ମତେ ଦେ ମା, ଧୁଆ ଧୁଇ କରିକି ବାସନ ଡିଶ୍ ୱାସର୍ରେ ପକେଇଦେମି, ତୁଇ ତୋର ରନ୍ଧା ରୁନ୍ଧି କରବୁ ବୋଇଲେ। ଆଉ ସେ ଟିକେ ସାହାଯ୍ୟ ପକେଇ ବାସନ, ମୁଇଁ ଟିକେ ବେସାହାଯ୍ୟ କରିଦେସି, ନେଇ କରେ, ସବୁଦିନ ଶାଶୁ ମା ଏକା ପକାସନ୍। ଆରେ ରନ୍ଧା ରୁନ୍ଧି ବ୍ୟବସ୍ଥା ହେଇଛେ, ସବୁ ଜିନିଷ ଦେଖୁନ୍ ସାଙ୍ଗମାନେ, ଧରି ଆସିଛେ ମୁଇଁ। ଆଉ କାରଣ କି ରନ୍ଧା ଘରେ ଟିକେ କଲରିଂ କାମ ଚାଲିଛେ, ତ ରନ୍ଧା ଜିନିଷ ସବୁ ଅବସ୍ଥା ହେଇଯିବା। ଏଇଟା ବାହାରେ ବସ୍ମି ଆରାମସେ, ମାନେ ପିକନିକ୍ ସ୍ପଟ୍ ଭଳିଆ ହେଇଛେ, ଆରାମସେ ମାନେ ଉପଭୋଗ କରି କରି ରାନ୍ଧମି। ଆଉ ଚାଲୁନ୍, ମୋର୍ ସାଙ୍ଗେ ବି ସମସ୍ତେ ଉପଭୋଗ କରିକିରି ରନ୍ଧା ରୁନ୍ଧି କର୍ମା। ଏଟା ମାଛ ଭଜା ଷ୍ଟାର୍ଟ ହେଇଗଲାନ, ତ ତାୱା ଗରମ ହେଇଗଲା, ତା ସୋରଷ ତେଲ ପକେଇକରି ଆଉ ସେଥିରେ ମାଛ ପକେଇ ଦେଇଛେଁ। ଆଉ ଇ ମାଛ ନା ବାଛବାର୍ ଲାଗି ବହୁତ ପିଚ୍ ପିଚ୍ ପୁରା, ବହୁତ ମାନେ 3 ଘଣ୍ଟା ବାଗି ଲାଗିଗଲା। ମୁଇଁ ଆଜି କ୍ଷୀର ଚା ନି ପିଇନ, ଲାଲ ଚା ପିଇଛେଁ। ହଁ ଭାଇ। ଓ, ହେଥିର୍ ଲାଗି ଅଭ୍ୟାସ କରାହଉଛେ। ଏଟା ନାନୀ କହୁଥିଲେ, ମତେ ପୁରା ଅଭ୍ୟାସ କରୁଛନ୍ ଚା ପିଇବାର୍ ଲାଗି, ବୋଇଲେ ମୁଇଁ ଚା ଅଭ୍ୟାସ ହେଇଗଲେ ମୁଇଁ ପିଇଲେ ତାଙ୍କୁ କପେ କପେ ଦେମି ପରେ। ଆର୍ ଚା ପୁରା ରାତି 12 ବଜେ ବି ତୁମେ ଉଠେଇକି ଦିଅ ଚା, ସେ ନିଶ୍ଚୟ ପିଇବେ। ତାଙ୍କର ବହୁତ ପସନ୍ଦ ଚା। ତ ଦେଖୁନ୍, ମାଛ ଭଜା ହେଇଗଲା। ଆଉ ମୁଇଁ ମାଛ ରାନ୍ଧବାର୍ ଦେଖେଇନ, ଡାଇରେକ୍ଟ ପୁରା ରନ୍ଧା ରନ୍ଧି ଦେଖେଇଦେଲି। ଆମର ମାଛ ବେସର ଏଟା ମସ୍ତ ସେ ଫୁଟୁଛେ। ଆଉ ଇଆଡ଼େ ଯେନ୍ମାନେ ଭଜା ଖାଇବେ, ତାଙ୍କର ଲାଗି ବି ମାଛ ଅଛି। ତ ଶାଶୁ ମା ଏଇଟା ଆଣିଦେଲେ ଚା, ତ ଏଇଟା ମୁଇଁ ପିଉଛେଁ। ଆଉ ସେ ଟିକେ ପିଇଲେ, ମୁଇଁ ଟିକେ ପିଇଲି, ଆଉ ମୋର୍ ସାନ ଦିଅର ଟିକେ ପିଇଲେ। ତ ଚାର ମଜା ନେଇଯାଉଁ, ତାପରେ ରନ୍ଧା ରନ୍ଧି ଅଧା ତ ସରିଗଲାନ, ଅଧା କରମି। ତ ସେ ଶାଗ ଭଜା ଟିକେ ଭାଜ୍ମି, ତ ସେଥିରେ ବେସନ୍ ଆଉ ସେ ଆରାରୁଟ୍ ପାଉଡର୍, ଲୁଣ, ହଳଦୀ, ମର୍ଚ ଗୁଣ୍ଡ, ମସଲା ଗୁଣ୍ଡ ସବୁ ପକେଇଦେମି, ଗୁଳାଗୁଳି କରିକିରି ଭାଜିଦେମି। ତ ଖାଲି ମାଛ ଟିକେ ଶାଶୁ ମା ନି ଖାଏଁ ବୋଇଲେ, ତ ଶାଗ ଟିକେ ଭାଜି ଦଉଛେ। ସାଧା ନି ଭାଜିକି ବେସନ୍ ବେସନା ଆରାରୁଟ୍ ପାଉଡର୍ ଗୁଳେଇକି ଭାଜିଦେମି, ତ ହେଟା ମତେ ବି ଭଲ୍ ଲାଗ୍ସି। एक गाना सुनाओ। କିଏ ବନ୍ଦ କଲା କେଁ ସାଡ଼େ ସୁଇଚଟା? ଇଟା ଶାଗ ଭଜା ଗୁଳେଇ ଦେଇଥିଲି, ଯେନ୍ ଶାଗ ଭାଜ୍ମି ବୋଲି ଯେନ୍ କହିଥିଲି, ସେଟା ଗୁଳେଇ ଦେଇଥିଲି। ତ ଟିକେ ମିଞ୍ଜିଲେ ଯାଇ ଭଲ୍ ଲାଗ୍ସି ନା, ଶାଗ ଲୁଣ ଭେଦିଲେ ଯାଇ ଭଲ୍ ଲାଗ୍ସି। ତ ଗୁଳାଗୁଳି କରିଦେଲି ଆଉ 10 ମିନିଟ୍ ରଖିଦେଲି। ଇଆଡ଼େ ମାଛ ହେଲା ଭିତରେ ସେଟା ଗୁଳାଗୁଳି ରଖିଦେଲି, ତ ସେଟା ବଢ଼ିଆ ହେଇଯାଇଛେ। ଏବେ ବାକି ଏତେ ହରବରରେ ପକାଲି ଯେ ପତଳା ପତଳା ପକେଇ ନାଇଁ ପାରଲି, ମୋଟା ମୋଟା ଏକା ପକେଇ ଦେଇଛେ। ଆଉ ସମସ୍ତେ ପିସେ ପିସେ ଖାଇଦେଲୁନ। କିଏ ଜବରଦସ୍ତି ଖାଇଛେ, କିଏ ଖୁସି ଖୁସି ଖାଇଛେ, ଏନ୍ତା ଖାଇଛନ୍। ତ ଯେନ୍ତା ହଉ ପେଟ୍କେ ଯାଉ ବଲବା କଥା। ବାକି ଆମକୁ ଭଲ୍ ଲାଗ୍ସି, ଶାଶୁ ମା ମୁଇଁ ଦୁଇ ଲୋକ୍ ଖାଇସୁଁ, ବହୁତ୍ ଭଲ୍ ଲାଗ୍ସି। ତ ସାଙ୍ଗମାନେ, ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ଆଉ ରିଟର୍ନ ପକ୍କା ମିଲବା। ତ ଆଜିର ଭିଡ଼ିଓଟା ନା ବହୁତ ଛୋଟ୍ ଭିଡ଼ିଓଟେ, ତ 8 ମିନିଟ୍ ବି ପୁରା ନି ହେଇ, ଛୋଟ୍ ଭିଡ଼ିଓଟେ, ବାକି ମୁଇଁ ଅପଲୋଡ଼ କରିଦେସି ଭାବିଲି, 2 ଦିନ ହେଲା ଭିଡ଼ିଓ ଅପଲୋଡ଼ ନି କରିଥାଇ। ତ ଏଟା ଦେଖୁନ୍, ଭଜା ଆମର ହେଇଗଲା। ତାପରେ ଶାଶୁ ମା ମୁଇଁ ଏଟା ଖାଇ ବସିଛୁ। ତ ସବୁବେଳେ ଦେଖିଥିବେ ଭିଡ଼ିଓରେ ଆମେ ଦୁହେଁ ଏକା ସାଙ୍ଗେ ଖାଇସୁଁ। ତ ଦୁଇଟା ଥାଳିରେ ଭାତ ଆଣସୁଁ ଆଉ ତରକାରୀ ପତ୍ର ସବୁ ଗୋଟେ ଜାଗାରେ ଆଣସୁଁ। ଆଉ ଗୋଟେ ଥାଳିରେ ବି ଭାତ ଆଣି ଖାଇ ପାରତୁଁ, ବାକି ନା, ଶାଶୁ ମା ଡେଗେଇ ଦେସନ୍ ଭାତ ମତେ, ହେଥିର୍ଲାଗି ମୁଇଁ ଅଲଗା ଆଣସି, ସେ ବି ଅଲଗା ଆଣସନ୍। ତ ଏନ୍ତା ଚାଲିଛେ। ତ ଟିଫିନ୍ ଖାଇଲେ ବି ଏକା ସାଙ୍ଗେ, ଭାତ ଖାଇଲେ ବି ଏକା ସାଙ୍ଗେ। ଆଉ ଏକଲା ଖାଇବାର୍ ଲାଗି ବିଲକୁଲ ଭଲ୍ ନାଇଁ ଲାଗେ, ଟିକେ ବି ଭଲ୍ ନାଇଁ ଲାଗେ। ଆଉ ଠିକ୍ ଅଛେ ସାଙ୍ଗମାନେ, ଆଜିର ଭିଡ଼ିଓ ଏତ୍କି ଥାଉ, ନେକ୍ସଟ ଦେଖା ହେମା ଗୋଟେ ନୂଆ ଭିଡ଼ିଓରେ। Okay, bye.